ଭାରତ ସ୍ୱାଧୀନ ହେଇଛେ, ମାନେ କି ଇଣ୍ଡିଆ ସ୍ୱାଧୀନ ହେଇଛେ କି ଆଜାଦ୍ ହେଇଛେ, ସେଟା ତ ସମସ୍ତେ ଜାନିଛନ୍। ହେଲେ ଭାରତର ଏନ୍ତା ଗୁଟେ ରାଜ୍ୟ ଅଛେ ଯେ ଆଏଜ୍ ଦିନ୍ ତକ୍ ସ୍ୱାଧୀନ ନି ହେବାର୍ ତାଲ୍ କି ଆଜାଦ୍ ନି ହେବାର୍ ତାଲ୍। ଆର୍ ସେଟା କେନ୍ ଅଲଗା ରାଜ୍ୟ ନି ସେ, ସେଟା ହଉଛେ ଆମର୍ ଓଡ଼ିଶା। କେନ୍ତା ସ୍ୱାଧୀନ ନି ହେବାର୍ ବୋଲିକରି କହୁଛେ ବୋଲିକରି ଭାବୁଛ? ଦେଖ, ଆଏଜ୍ ଦିନ୍ ତକ୍ ଆଗ୍ଲେ ଯେନ୍ତା ଇଂରେଜ୍ ମାନେ ଶାସନ କରୁଥିଲେ ଆମର୍ ଇଣ୍ଡିଆରେ, ହେନ୍ତା ତ ଆମର୍ ଓଡ଼ିଶାର୍ ଲୋକ୍ ବାହାର୍କେ ଯାଇକରି ହେନେ ହେନ୍ତା ଖଟୁଛନ୍, ହେନ୍ତା କାମ୍ କରୁଛନ୍, ସେମାନକେ ଆଜାଦି ଆର୍ କେନ୍ ନେ ମିଲଲା? ନିଜର୍ ହକ୍ ଲାଗି ଆର୍ କେନ୍ ନେ କାଣା କରିପାରୁଛନ୍? ସବୁଦିନ ଲାଗି ଲୋକର୍ ଗୁଲାମ୍ ହେଇକରି ଜିଉଛନ୍। ବେଲେ ଇଟା କେନ୍ ଆଡ଼ୁ ଇଣ୍ଡିଆ ଆଜାଦି ହେଲା? କେନ୍ ଆଡ଼ୁ ଓଡ଼ିଶା ଆଜାଦି ହେଲା? ସବୁ ରାଜ୍ୟ ଆଜାଦି ହେଇଛେ ଆମର୍ ଓଡ଼ିଶାକେ ଛାଡ଼ିକରି, ଆର୍ ଖାସ୍ କରି ଆମର୍ ପଶ୍ଚିମ ଓଡ଼ିଶାକେ, ଆର୍ ଖାସ୍ କରି ଗରିବ୍ ଲୋକର୍ ଲାଗି। ଏନ୍ତା କଥା ସବକର୍ ଠାନ୍କେ ପହଞ୍ଚିବାର କଥା, ଆମର୍ ଗଭର୍ନମେଣ୍ଟ ଠାନ୍କେ। ଭିଡ଼ିଓକେ ସେୟାର କରୁନ୍ ସବକେ।